Hello friends, welcome back to my channel. ଆଉ ହାପି ଶ୍ରୀରାମ ନବମୀ। ତ ଆଜି ହଉଛେ ଶ୍ରୀରାମ ନବମୀ। ଆମେ ବାହାରଲୁ ଗୁଟେ ଜାଗାକେ, ତ ସେ ଜାଗାରେ କାଣା କାଣା ହେବା ଆଜି ଆପଣମାନକେ ପୁରା ଡିଟେଲ୍ସରେ ଦେଖେଇବି। ମେନ୍ କଥା ହେଲା ଆଜି ଯେତ୍କି ଆମର ହନୁମାନ ଭକ୍ତମାନେ, ଶ୍ରୀରାମ ଭକ୍ତମାନେ ସବୁ ମିଶିକିନା ଗୁଟେ ସମିତି ବନା ହେଇଛେ ଆଉ ବାଇକ୍ ରାଲି କରାଯିବା। ଚାଲି ଚାଲିକିନା ରାଲି କରମୁ, ମାନେ ଫ୍ଲାଗ ମାନେ ଧରିକିନା, ଆମର ହନୁମାନ ଆଉ ଶ୍ରୀରାମଙ୍କର ଫ୍ଲାଗ ଧରିକିନା ଅରେଞ୍ଜ କଲର୍‌ର ବାଇକ୍ ରାଲି ଆଉ ଚାଲିକିନା ବି ରାଲି ଅଛେ। ତ ସବୁ ସେନେ ଗେଟ୍ ଟୁଗେଦର ଅଛେ। ଆଉ ତ ଗାଇଜ୍, ମୁଇଁ ପୁରା ରେଡି ହେଇଗଲି ଗାଧା ପାଧା ସରେଇକିନା। ନାଇଁ, ନାଇଁ, ରେଡି ନାଇଁ ହେବାର୍ ତା, ଟିକେ ରହନ୍। ସୋ ଫାଇନାଲି ଏବେ ରେଡି ହେଲା ଭଳିଆ ଲାଗୁଛେ। ଦେଖିପାରୁଛନ୍, ହ୍ୱାଇଟ୍ ସାର୍ଟ ପିନ୍ଧବା ଲାଗି କୁହା ହେଇଥିଲା ଆମକେ, ଇନଷ୍ଟ୍ରକ୍ସନ୍ ଦିଆ ହେଇଥିଲା, ସବୁ ହ୍ୱାଇଟ୍ ସାର୍ଟ ପିନ୍ଧିକିନା ଯିବାର ଅଛେ। ବହୁତ ବଢ଼ିଆ ଲାଗ୍ବା। ଆଜି ଟିକେ ଆମେ ଭଗବାନଙ୍କର ନାଁ ଧରିକିନା ଟିକେ ରହମା, କାଁ ଯେ ବୋଲେ ଏନ୍ତା ଏତେ ଶୁଭ ଦିନ ଗୁଟେ ଆଜି, ମାନେ ଟୋଟାଲ ଇଣ୍ଡିଆକେ ଆମେ ହିନ୍ଦୁ ରାଷ୍ଟ୍ର ଭାବରେ ସବକେ ଦେଖେଇବା ଲାଗି ଚାହୁଁଛୁ। ମାନେ ଟୋଟାଲ ହିନ୍ଦୁ ବହୁଳ ରାଷ୍ଟ୍ର ବୋଲିକିନା ଜାଣବାର ଅଛେ, ଯେନ୍ତା ବାହାରର ଲୋକମାନେ ବି। ତ ହେଥିଲାଗି ଇ ସବୁ ଜିନିଷ୍ ମାନେ ରାଲି, ରୋଡ ଶୋ ସବୁ ଜିନିଷ୍ ହଉଛେ। ଏନର୍ କିଛି ଜିନିଷ୍ ଆମେ ଦେଖିଦେମା। ଭଗବାନଙ୍କର ଇ ପତାକା ଗୁଟେ ଅଣା ହେଇଛେ, ଏ ବାଇକ୍‌ରେ ଆମେ ବାନ୍ଧିଦେମା। ଚଲନ୍। ତ ବାଇକ୍‌ରେ ଏଟାକେ ବାନ୍ଧିଦେଲେ ବଢ଼ିଆ ଲାଗ୍ବା। ବାନ୍ଧିଦେମା ଲେଫ୍ଟ ନାଇଁ ତ ରାଇଟ୍ ସାଇଡ଼୍‌ରେ। କେନ୍ ଆଡ଼େ ବାନ୍ଧମା କହନ୍? Thousand years later. ତ ଫାଇନାଲି ଫ୍ରେଣ୍ଡସ୍, ପୂଜା ପାଠ ସରିଗଲା ଏବେ, ଆଉ ରାମ ମନ୍ଦିରରେ ଅଛେ ଏଇଟା ମୁଇଁ। ତ ଗାଇଜ୍, ବାହାରି ଯିମା। ଏଇଟା ତ ମନ୍ଦିର ଦେଖୁଛନ୍, ଏ ମନ୍ଦିରରେ ଦର୍ଶନ କରିଦେଲି, ଦର୍ଶନ ସରିଗଲା। ଆଉ ବାଇକ୍ ଠିଆ ହେଇଛେ, ପତାକା ବି ଲାଗିଛେ, ଦେଖୁନ୍ କେତେ ବଢ଼ିଆ ଲାଗୁଛେ ହନୁମାନ। ଆଉ ପ୍ରସାଦ ଭୋଗ ଧରିକିନା ଏଇଟା ବାହାରୁଛେ ମୁଇଁ। ତ ଫାଇନାଲି ପଲେଇ ଆସିଛେ ମୁଇଁ ପୁରା ଆମର ସେ ପୁରା କମିଟି ନାକେ। ପୁରା ଜୋରସୋରରେ ଚାଲିଛେ ଦେଖୁନ୍। ଶ୍ରୀରାମର ନାରା କେନ୍ତା ଚାଲିଛେ ଦେଖୁଛନ୍। ଜୟ ଶ୍ରୀରାମ। ଆଉ ଦୁଇଟା ଦିଅ। କାଁ ବୋଲ? ଫଟୋ ନେବା। ତ ଫାଇନାଲି ଘର୍ ପାଖକେ ପହଞ୍ଚି ଗଲି ନା, ଆଉ ମାତ୍ର 2 କିଲୋମିଟର ଅଛେ। ଇଆଡ଼େ ଗଲା ପରେ ଘର୍ ଆସିଯିବା। ମେନ୍ କଥା ହେଲା ଆଜି ଯେନ୍ ରିଜନ୍‌କେ ନେଇକିନା ମୁଇଁ ଯାଇଥିଲି, ଜୟ ଶ୍ରୀରାମ ପାର୍ଟି, ମାନେ ରାଷ୍ଟ୍ରୀୟ ଏକତା କରବା ଲାଗି ଯେନ୍ ଗୁଟେ ଆଜି ରାମନବମୀ ନେ ଯେନ୍ ଜିନିଷଟା କରିଥିଲେ ଆମର ଭବାନୀପାଟଣାର ଯେନ୍ ସମିତି ଅଛନ୍, ଶ୍ରୀରାମ ନବମୀ ସମିତି, ତ ଯାହା ବି ଆୟୋଜନ ହେଇଥିଲା, ମାନେ ସବୁ ରାଲିରେ ସବୁ ଲୋକ୍ ଭାଗ ନେଇଥିଲେ। ବହୁତ ସାରା ହଜାର ହଜାର ପିଲା ଆସିକିନା ଷ୍ଟାଣ୍ଡ କରିଥିଲେ, ସେନେ ଠିଆ ହେଇଥିଲେ। ଆଉ ଆଜି ତ ବାଇକ୍‌ରେ ରାଲି କିଛି ନାଇଁ, ବାଇକ୍ ଶୋ କିଛି ନାଇଁ କରାଯାଇ। ସବୁ ଲୋକ୍ ପତାକା ହାତେ ହାତେ ଧରିକିନା ସବୁ, ମାନେ ପାଖାପାଖି 5-7 କିଲୋମିଟର ଖାଲି ଚାଲିଛନ୍ ଆଜି। ତ ବହୁତ ବଢ଼ିଆ ଲାଗଲା। ଆଉ ଭୋକ୍ ବି ବହୁତ ଲାଗଲା ନା, ତ କାଣା କର୍ମା, ଏବେ ମୁଇଁ ଘରକେ ଯାଉଛେଁ। ଘରକେ ଗଲା ପରେ ଗୁଟେ ଜାଗାକେ ଯିବାର ଅଛି। ସେ ଜାଗାରେ ଆଜି ଆମର ଗାଁର ଏ ଟିମ୍, ମାନେ କ୍ରିକେଟର ଏ ଟିମ୍ ଆଜି ଫାଇନାଲ୍ ଯାଇଛନ୍। ତ ଦୁଇଟା ଭଲ୍ ଭଲ୍ ଟିମ୍ ବୋଲିକିନା ଜଣା ଯାଉଛେ। ଆମର ଟିମ୍ ବି ବହୁତ ଷ୍ଟ୍ରଙ୍ଗ ଅଛେ। ତ ଦେଖାଯାଉ ଫାଇନାଲ୍ ମ୍ୟାଚ୍ରେ କେନ୍ତା ହେବା। ତ ଚାଲନ୍ ହେନେ ଏନ୍ଜୟ କର୍ମା।